ଆଜ୍ଞା ନମସ୍ତେ। କେନ୍ତା ଅଛନ୍ ସମସ୍ତେ? ଆଜ୍ଞା, ଆପଣମାନଙ୍କୁ ସମସ୍ତଙ୍କୁ ଫେର୍ ଘାଏ ସ୍ୱାଗତ କରୁଛେଁ ଆପଣଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ହେଲା ସତ କହିଲେ ସତ୍ୟ ଦାସ। ଆଜ୍ଞା, ଯେତେବେଳେ ରାଜେନ୍ଦ୍ର କଲେଜରେ ବଲାଙ୍ଗୀରରେ ମୁଇଁ ପଢୁଥିଲି, ସେତେବେଳେ ରମାଇ ଟକିଜକେ ସାଙ୍ଗମାନଙ୍କର ସାଙ୍ଗେ ସିନେମା ବି ଦେଖି ଯାଉଥିଲି। ସିନେମା ଦେଖି ଯାଇଛେ ଦିନେ, ଯେନ୍ ଆମେ ବସିଛୁ ସାଙ୍ଗମାନଙ୍କର ସାଙ୍ଗେ, ଆମର ଆଗରେ ଜଣେ ଡେଙ୍ଗା ମୋଟା ଲୋକଟେ ବସିଛେ, ଆର୍ ସେ ଟିକେ ଆମକୁ ଛେକଲା ବାଗିର ହଉଛେ, ମାନେ ଆଗକେ ପର୍ଦା କ୍ଲିୟର ନାଇଁ ଦିଶବା। ବୋଇଲେ ସେଥିରୁ ମୋର ଜଣେ ସାଙ୍ଗ ବୋଇଲେ ପ୍ରତାପ ରଥ, ସେ ବୋଇଲେ, "ହଏ ହୋ, ହେ ଆଗରେ ଯେନ୍ ବସିଛେ ଲୋକଟା ବଡ଼ା ଡିଷ୍ଟର୍ବ କରୁଛେ, ହେଟା କେନ୍ତା କରତା, ଗୋଟେ ମହା ମୁସ୍କିଲ, ଅଲଗା ଆଡ଼େ ବସ।" "ନାଇଁ ହୋ, ଅଲଗା ଆଡ଼େ ଆମେ କାହିଁ ଯିମା? ଦେଖ, ମୁଇଁ କେନ୍ତା କରୁଛେଁ, ହେତାର ମୁଡ଼େ ମୁଡ଼େ ଚଟକନଟେ ଦେମି।" "ଆଏ, ତୁମେ ହେତାକେ ମୁଡ଼େ ପିଟି ପାରବ? ଇ ହଲ୍ ଭିତରେ ତୁମେ ପିଟି ପାରବ ହେତାକେ, ଏଡ଼କି ହଟ୍ଟାକଟା ଲୋକଟେ?" ବୋଇଲେ, "ହଁ, ଦେଖ, ଦେଖ ପିଟି, ଚ୍ୟାଲେଞ୍ଜ କରୁଛ ମତେ, ଦେଖ ପିଟି।" ମୁଇଁ କାଁ କଲି, ସେ ଆଗରେ ଯେନ୍ ବସିଛେ ସେ ଲୋକଟାକେ, ପୁରା ଲାଡୁ ଲୁଡ଼ା ହେଇଛେ, ମୁଣ୍ଡ ଚିକ୍ ଚିକ୍ କରୁଛେ, ସେ ଅନ୍ଧାର ଭିତରେ ଟିକେ ଟିକେ ଯେନ୍ ଲାଇଟ୍ ପଡୁଛେ, ମୁଇଁ କାଁ କଲି, ଜୋରରେ ତାର ମୁଡ଼େ ପ୍ରାକ୍ ଏମିତି ଚଟକଣି ଦେଲେ ବୋଲି, "ହବ ରାମ, ତୁଇ ଇଟା କେତେବେଲୁ ଇନ ଆସିକି ବସିଛୁ ହୋ?" ଆଏ, ବେଲାକେ ସେ ତ କାଁ ବୋଲଛେ, "ମୁଇଁ ରାମ ନୁହେ ଆଜ୍ଞା, ମୁଇଁ ରାମ ନୁହେ। Sorry, sorry, I am very sorry, ମୁଇଁ ରାମ ବୋଲିକିରି, ମୋର ଗୋଟେ ସାଙ୍ଗଟେ ରାମ ତ, ରାମ ବୋଲିକିରି ତୁମକୁ ପିଟେଲି ହୋ, I am very sorry, very sorry, ଖରାପ ନାଇଁ ଭାବ। ଠିକ ଅଛି, ଠିକ ଅଛି, ଭଲ ଅଛି।" ବୋଇଲେ ସେ ପ୍ରତାପ ଫେର ବୋଇଲେ, "ହଏ ହୋ, ତୁମେ ହେନ୍ତା ହିସାବରେ ଏଟାକେ ପିଟଲ ଆର୍ ସରି ବୋଇଲ, ଫେର ସରି ବୋଲିକିରି ତୁମେ କ୍ଷମାଟେ ମାଗିଲ, ହେ ତ ଯେ କେହି ବି ଆଗ ପିଟି ଦେବା, ବିଷ୍ଣୁ କରିଦେବା। ହେ ଆଗ କାମ, ହେ ଅନ୍ଧାର ଭିତରେ ନାଇଁ ପିଟିକିରି ତୁମେ ଯଦି ବାହାରେ ସେ ହାଫ ଟାଇମ ବେଲକେ ଚାହା ପିଇଲା ବେଲକେ ହେଟାକେ ଯଦି ପିଟି ପାରବ ଦେଖମା, ତମର କେନ୍ତା ଦମ ଅଛେ ଦେଖମା। ହେଟା ଗୁଟେ ତୁମେ କହୁଛ, ମତେ ଚ୍ୟାଲେଞ୍ଜ କରୁଛ, ହାଁ? ଦେଖ।" ଯେତେବେଲେ ଭଟାକେ ଯାଇଛୁ ଆଜ୍ଞା, ହାଫ ଟାଇମ ହେଇଛେ, ଯେନେ ସେ ଚାହା ପିଉଛେ, ମୁଇଁ ବି ସେନକେ ଗଲି, ମୋର ସାଙ୍ଗେ ପ୍ରତାପ ରଥ ବି ଅଛନ୍। ସେନକେ ଠିକ ସେ ଚାହା ପିଇଲା ବେଲକେ ମୁଇଁ ତାର ମୁଡ଼େ ଫେର୍ ପ୍ରାକ୍। "ଓ ରାମ, ଦେଖ ତ, ଆଏଁ, ତୁଇ ଇଦେ ଅଛୁ, ମୁଇଁ ସେ ହଲ୍ ଭିତରେ ଆର୍ ଗୁଟେ କେ ଆମର ଆଗରେ ବସିଥିଲା ରାମ ବୋଲିକିରି ଗୁଟେ ଚଟକନ ଦେଲି ଭାଇ, କେଡ଼େ ଗୁଲଗୁଲା କଥା ଲାଗେ।" "ମୁଇଁ ସେ ରାମ ନୁହେ ହୋ, ମତେ ରାମ ବୋଲିକିରି ଦୁଇ ନମ୍ବର ଥର ପିଟଲ।" ଆଜ୍ଞା, ଏନ୍ତା ପ୍ରକାରେ ଥଟ୍ଟା ମଜା ବି ହେସି। ତ ଆପଣମାନଙ୍କୁ ଆହୁରି ବଢିଆ ଜିନିଷଟେ ଏତକା ମୁଇଁ କହବାର୍ ଲାଗି ଚାହୁଁଛେଁ, ଯେନ୍ଟା ସ୍କୁଲର ସ୍ମାର୍ଟ ପିଲାମାନଙ୍କର କଥା। ଗୁଟେ ସ୍ମାର୍ଟ ପିଲାକେ ଦିନେ ଜଣେ ଗୁରୁଜୀ ପଚାରଲେ, ବୋଇଲେ, "ହବ ବାବୁ, ତୁଇ ଗୁଟେ କଥାଟେ କହ ତ, ତତେ ଆମର୍ ସ୍କୁଲର ଯେତ୍କି ଆମେ ଶିକ୍ଷକ ଅଛୁଁ, ମ୍ୟାଡମ ବି ଅଛୁଁ, ଦିଦି, ଇ ସମସ୍ତେ ଅଛୁଁ, କର୍ମଚାରୀ ମାନେ ଯେତ୍କି ଅଛୁଁ, କାହାକେ ତତେ ବେଶୀ ଭଲ୍ ଲାଗ୍ସି?" ସେନୁ ସେ ଯେନ୍ ସ୍ମାର୍ଟ ପିଲାଟା, ସେ ଠିଆ ଉଠଲା ଆର୍ କହେଲା, "ସାର୍, ସାର୍, ମତେ ସେ ଦେହେରୀ ବବାକେ ଭଲ୍ ଲାଗ୍ସି।" ଦେହେରୀ ବବାକେ ଭଲ୍ ଲାଗ୍ସି ବା, ଇ ମାଷ୍ଟରକେ, ହେଡମାଷ୍ଟରକେ, ଦିଦିକେ, କାହାକେ ଭଲ୍ ନାଇଁ ଲାଗ୍ସି, ଯେନ୍ ଦେହେରୀ ବବାକେ ତତେ ଭଲ୍ ଲାଗଲା? ହଁ, କାଏଁଥି ଲାଗି କି ସେ ଦେହେରୀ ବବା ଘଣ୍ଟି ପିଟଲେ ନାଇଁ, ସ୍କୁଲ ଛୁଟି ହେସି ତ, ହେଥି ଲାଗି ଭଲ୍ ଲାଗ୍ସି।